ହାଏ ଫ୍ରେଣ୍ଡ, ଆଜକା କପଡ଼ା କେତେ ଥିଲା, ବନକେ କେତେ ନେମି ବୋଲିକରି ସପ୍ଲାଏ ପାଏନ୍ ଆଉଥିଲା, କାଞ୍ଚି ଦେଲି ଏକ ଡ୍ରମ୍। ଦେଖ, ନୂଆ ଅଛ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଆମର୍ ଭିଡିଓ ଚାଲ ଷ୍ଟାର୍ଟ କର୍ମା। ଦେଖ, ପ୍ରୀତିର୍ ବାପାର୍ ସାର୍ଟକେ କାଞ୍ଚି ଦଉଛେଁ। କେତେ ନି କେତେ କାଞ୍ଚିଛେଁ ପୁରା ହେଦିନ। ବେଲହୁ ବେଲେ ଥିଲା, ଜର୍ ଜର୍ ଲାଗିଗଲା ପୁରା। ଇସ୍କୁଲିଆ ସାର୍ଟ ମାନେ, ଇସ୍କୁଲିଆ ସାର୍ଟ ଯେନ୍ତେ ହେଲେ ବି ମଇଲା ହେସି। ଇସ୍କୁଲିଆ ସାର୍ଟ କାଁ ହେଲା ଯେ କେଁ, 10ରୁ 4 ବଜେ ତକ୍ ଛୁଆମାନେ ପିନ୍ଧସନ୍। ବୋଲେ ଛୁଆମାନେ କାଣା, ଇନ ସେନ ବସୁ, ବ୍ରେକ୍ ଅଛେ ଯେ ଖାଇ ଛୁଟି ବେଲେ ଫେର୍ ତ ଖେଲବେ। 3ରୁ 4 ବଜେ ତକ୍ ଖେଲାସନ୍ ଘଣ୍ଟେ ଯେନ୍, ହେତେ ବେଲେ ହେଲେ ଖେଲବେ। ବେଲେ ଇନ ସେନ ବସୁଥିବେ, କାଣା କରୁଥିବେ, ହେଥିଲାଗି ଝାଲ୍ ଦେଇଦେଲା ଯେ ପୁଛି ହେଇଯାଏସି କହେଲି। ବହୁତ ଝାଲ୍ ଦଉଥିଲା। ଏଇଟା ତନ୍ବୀର ସାର୍ଟ କାଞ୍ଚବାର୍ କେ ଆନିଛେଁ, ହେତିନ ପୁଛି ହେଇଗଲି। ଦେଖ, ଶାଢ଼ୀ ଆଲିର। ରାତି ଏଡିଟିଂ କରୁଛେଁ, ଭଏସ୍ ଦଉଛେଁ ବେଲେ ହାଇ ମାରିଦେଲା ନ ଇଟା। ହେତେ ବେଲେ ନ ଭଏସ୍ ନାଇଁ ଦେଇ। ଦେଖ, କେତେ ନି କେତେ ପୁରା କାଞ୍ଚିଛେଁ ଯେ ଅଥା ଲାଗିଗଲାନ ମତେ। ଲେକିନ୍ ନାଇଁ କାଞ୍ଚଲେ କିଏ କାଞ୍ଚବା? ଆମର୍ କେନୁ ଜହ ବଡ଼୍ ଫ୍ୟାମିଲି ନାଇଁନ, ଆମେ ଚାରିଟା ମାଏ ଛୁଆ ଅଛୁଁ। ବେଲେ ଛୁଆମାନେ ଯୁଡ଼େ ଅଛନ୍ ଆଉ ପ୍ରୀତିର୍ ବାପା, ବେଲେ ପ୍ରୀତିର୍ ବାପା ଥୋଡ଼େ ନା କାଞ୍ଚିବେ, ଆଉ ଛୁଆମାନେ ଥୋଡ଼େ ନା ଜାନଲେନ, କାଏଁ ବଡ଼୍ ହେଲେନ, ସାନ୍ ସାନ୍ ଅଛନ୍। ବେଲେ କପଡ଼ା ଲତା ହଉ, ଘରର୍ କାମ୍ ହଉ, ମତେ ହିଁ ପଡ଼୍ସି। ତନ୍ବୀର ଇ ସାର୍ଟକେ ମତେ ଭଲ୍ ଲାଗ୍ସି, ଝାରସୁଗୁଡ଼ାନୁ ଘିନି ଆନିଥିଲୁ। ବାକିଟା ଆନସୁଁ, ଗାନ୍ଧୀ ଛକ୍ ମାନଙ୍କରନୁ ଆନସୁଁ। ଇଟା ଝାରସୁଗୁଡ଼ାର କଲକତ୍ତା ବଜାରନୁ ଆନିଥିଲୁ। କଲକତ୍ତା ବଜାର ଗୁଟେ ସପିଂ, ତାମାନେ ଇଟା ମେଲା ଲେଖେ ବସିଥିସି ସେନୁ। ଏସୁର୍ ଆଇଛେ କି ନାଇଁ, ଆଇଥିବା, ଥିସି ତ, ବେଲେ ଆମେ ଏସୁର୍ ନୁହେଁ ଯାଉଁ। ଯିମୁ, ଇଟା ଦଶରା ପାସ୍ ପାସ୍ ଯିମୁ, ଦେଖି ଆଇମୁ, ହେନ ଭଲ୍ ଭଲ୍ ଜିନିଷ୍, ନୂଆ ନୂଆ ଜିନିଷ୍ ଲେଖେ ଥିସି। ଆଉ ଦେଖ, ଦୁକାନର୍ ସାର୍ଟ ଲେଖେ, ଇଥିରର୍ କଲର୍ ନାଇଁ ଗଲା, ଜିନ୍ସ, ଇଟା ଜିନ୍ସ ଡିଜାଇନର ଏ, ବେଲେ କଲର୍ ଯାଏତା ଲେକିନ୍ ନାଇଁ ଯାଇ। ଏ ଡେଲି ୟୁଜ୍ କପଡ଼ା ମାନେ ଘାଏକେ ଛୁପ୍ ଛୁପେଇ ଦେମି, ଡେଲି ୟୁଜ୍ କପଡ଼ା ମାନେ ଇଟା ଛୁଆ ମାନଙ୍କର୍ ଏ। ଦେଖ, କେତେ ସରଫ ଦେଇକରି ମୁଇଁ କାଞ୍ଚିଛେ। ଆଉ ପାସେ ସରଫ ଡବା ହେଲେ ରଖିଛେଁ, ଭାଲ୍ କେନ୍ତି ଲାଗ୍ବା ନାଇଁ ଲାଗ୍ବା ବୋଲି। ହେଟା ଛୁପ୍ ଛୁପେଇ କାଞ୍ଚି ଦେଲି କେଁ, ଅଲଗା ଇଟା ଡେଲି ୟୁଜ୍‌ର ଏ, ଆଉ ଭଲ୍ ଭଲ୍‌ଟା ଥିଲା, ଟିକେ ଟିକେ ମଇଲା ହେଇଥିଲା, ହେଟା କାଞ୍ଚି ଦେସି କହେଲି। ଆଉ ଇଟା ମାନେ ବଲବ ବେଲେ ମଇଲାଟା ଏ, ଏଥି ଟିକେ ଜୋର୍ ଲଗେଇ କରି କାଞ୍ଚବ ବେଲେ ଯାଇକି ଛାଡ଼ବା। ଇଥି ଟିକେ ସାଗୁନ୍ କି ସରଫ ଟିକେ ଦେଇଦେମା, ଯେନ୍‌ଟା ଥିବା ପାସେ। ସାଗୁନ୍ ଦେଖଲି ନାଇଁ ପାଇଲି ବେଲେ ସରଫ ଦେଇଦେସି। ଇଟା ଦୁହି ବହେଁର ଦେଖ ମ୍ୟାଚିଂ ସାର୍ଟ ଏ, ମ୍ୟାଚିଂ ସାର୍ଟ ଦୁହି ବହେଁ ଲାଗି ଘିନି ଦେଇଥିଲୁ। ଇଟା ବ୍ରଜରାଜ ନଗର ବଜାରନୁ ଘିନି ଦେଇଥିଲୁ, ଦୁକାନର ନୁ ଏଇଟା। ଯାଇଥିଲୁ ବଜାର ବେଲେ ହେନୁ ଭଲ୍ ଲାଗଲା, ମ୍ୟାଚିଂ ବାଲା ଦୁହି ବହେଁର ପାଇଗଲୁ ବେଲେ ଆନି ଆଇଲୁ ବ୍ରଜରାଜ ନଗର ବଜାର। ଯଦି କିଏ କିଏ ଦେଖିଛ ବ୍ରଜରାଜ ନଗର ବଜାର ବେଲେ କମେଣ୍ଟ କରବ। ଭଲ୍ ଲାଗ୍ସି, ମୁଇଁ ତ ଯାଏସୁଁ, ଆମେ କେଭେ ବହୁତ ଅକାଲେ ଲେଖେ ଯାଏସୁଁ, କାଏଁଯେ କି ଆମେ ଦୁରିଆନୁ ଅଛୁଁ ଝାରସୁଗୁଡ଼ା, ଇ ଗାନ୍ଧୀ ଚୌକ୍ ପାସେ। ବେଲେ ହେଥିର୍ ଲାଗି ନ ଟିକେ ଦୁରିଆ ନାଇଁ ହୁଏ କେଁ, ହେ ଦୁରିଆ ଲାଗି ନାଇଁ ଯାଉଁ। ଆମର୍ ତ ଗାନ୍ଧୀ ଛକ୍ ନୁ ମାର୍କେଟ ଅଛେ, ଡେଲି ମାର୍କେଟ ଲେଖେ ବସୁଛେ ବେଲେ ହେନୁ ହିଁ ଆନି ଆଏସୁଁ। କେଭେ କେଭେ ବାଇ ଚାନ୍ସ ଯାଉଁ ବୁଲି ଆଏମା କହେଲେ ଯାଏସୁଁ। ଆଉ ଆମର୍ ଭିଡିଓ ମାନେ କେନ୍ କେନ୍ ନୁ ଦେଖୁଛ ଯେ କମେଣ୍ଟ ଗୁଟେ ଗୁଟେ କରତ ବେଲେ ଭଲ୍ ଲାଗତା ଆମକୁ। ଜାନି ପାରତୁ ନା, କେନ୍ କେନୁ ଦେଖୁଛ। ଦେଖ, ଇଠାନେ ଖରା ମାସେ ଶୁଇବା ଲାଗି ମଚା ଲେଖେ ବନେଇ ଦେଇଥିଲୁ, ଖଟ୍ ଲେଖେ। ବେଲେ ହେନୁ ଇଟା ପରୀ ଆଉ ତନ୍ବୀ ନିନି ଆଉ ତାର୍ ମାମା କରି ହେନୁ ବଇଛନ୍ ଆଉ ମୁଇଁ ଇଆଡ଼େ କାଚୁଛେଁ। ହେଥିର୍ ଲାଗି ଭଏସ୍ ନାଇଁ ଦେସୁ, ପଛେ ଇଟା ଏଡିଟିଂ କଲା ବେଲେ ଭଏସ୍ ଦେସୁ। ହେଟା ଆମର୍ ଘରେ ଦେଖ, ଜରି ଦିଆ ହେଇଛେ, ପାଏନ୍ ଗଲୁଛେ କିନି ବେଲେ ହେଥିର୍ ଲାଗି ଜରି ଦେଇ ଦେଇଛୁଁ। ଆମର୍ ଘର୍ ପାସେ ଦେଖ ମୁନଗା ଗଛ୍ ଗୁଟେ ଅଛେ, ମୁନଗା ଗଛ୍ ଆଉ ହେଟା ମାନେ ସବୁ ମିଶେଇ କରି ଜରି ଦେଇ ଦେଇଛୁଁ। ଗଛର ଛିଛିରବା ନା ବେଲେ ହେଥିର୍ ଲାଗି। ଶାଢ଼ୀ ଦେଖ, ଶାଢ଼ୀ ପୁରା ପିନ୍ଧୁଛେ ମା ଲେଖେଁ। ଥରେ ଧୁଇ ଦେସି କହେଲି, ସପ୍ଲାଏ ପାଏନ୍ ଟିକେ କମି ଆଏଲାନ। ସପ୍ଲାଏ ପାଏନ୍‌ର ସେଇଟା ନାଇଁ ଦେଇ, ନଲ୍ ଦିଆ ହେଇଥିଲା, ହେମାନେ ଘର୍ ବନାଲେ ବେଲେ ପାସେ ନ ଦିଆ ହେଇଥିଲା ବେଲେ ଜାନା ଆନା ଆମର୍ ଡିଷ୍ଟର୍ବ ହଉଥିଲା, ଅଲଗେଇ ଦେଇଥିଲୁ। ହେଥିର୍ ଲାଗି ନି ଏନ୍ତା ସପ୍ଲାଏ ପାଏନ୍ କରି ଲାଗୁଛେ। ବେଲେ ଏ ଚୁଟା ଦିଆ ତ ନା ଗଛର ଗୁଟେ ଦେଇ ଦେଇଥିଲୁ। ବେଲେ ଦେଖ, କମ୍ କମ୍ ପାଏନ୍ ଆଉଛେ। ମୁଇଁ ଅଥା ହେଲିନ ବୋଲି ପ୍ରୀତିର ବାପା କହୁଛେ, ଶୁଖେଇ ଲାଗବ ବୋଲି ମସ୍କା ମାରୁଛେ। କେତେ କମ୍ କମ୍ ପାଏନ୍ ଆଉଛେ, ଲେକିନ୍ ତଥାପି ଆଉ ଯେତେ କାଚିଛେ ହେତେ କାଚି ଦେଲେ ହେଲେ ଇ ପାଏନ୍ ସରେ ନାଇଁ, କାଏଁ ଯେ ଆମର୍ ଘରଟା ତଲ୍ ଜାଗା ଏ କି ନି, ବେଲେ ପାଇପ୍ ହେଲେ ତଲ୍ ଜାଗା ବେଲେ ସବୁ ପାଏନ୍ ପୁରା ଯଦି ଘଣ୍ଟେ ଚଲେଇଥିବା ବେଲେ ଆମର୍ ଇନ ନିହାତି 2 ଘଣ୍ଟା ଉପରେ ପାଏନ୍ ଆଏସି, ଏତ୍କି ଏତ୍କି କରିନ। କାଏଁ ତଲ୍ ଜାଗା ଏ ବେଲେ ସବୁନର୍ ପାଏନ୍ ମାନେ ଆଏସି। ଦେଖ, ପ୍ରୀତିର୍ ବାପା ଛତି ଆନିଥିଲେ କପଡ଼ା, ତାହାକୁ ମସ୍କା ମରେଇ କରି ଶୁଖେଇ କହେମି କହେଲି, ନାଇଁ ହେଲା। ମୁଇଁ ଇନ ଶୁଖେଇ ସାରି କରି ଇହାଦେ ଛତି କାଟୁଛେଁ, ଛତି ତୁନ୍ ରାନ୍ଧମା। ଛତି ସେହତ୍ ଲାଗି अच्छी है କହେସନ୍, ହିନ୍ଦୀ ଟିକେ ଆଏଜ୍ ମିକ୍ସ କରିଦେଲି। ଛତି ତୁନ୍ ଖାଏଲେ ଭଲ୍ ଏ, ପ୍ରୋଟିନ୍ ବାଲା ଖାଦ୍ୟ ଏ। ହେଥିଲାଗି କେତେ ଦିନ୍ ବାଦ୍ ଇଟା ଆନ୍ଲୁ, ଆଉ ଭଲ୍ ଲାଗୁଥିଲା। ମତେ ତ ଘାଏ ଘାଏ ରଶ୍ମି ହେଲେ ଲାଗୁଥିଲା, କାଏଁ ଯେ କାଏଁ ଟିକେ ଖରାପଟା ଆନିଛନ୍, ଟିକେ ଦେଖିକରି ଆନତେ ବେଲେ କାଏନ ଜରି ଭିତରେ ଥିବା କେନ୍ତା ଦେଖମି କହେଲେ ଯେ ଟିକେ ଏନ୍ତା ହଲେଇ ହୁଲା ଦେଖସନ୍ କି ଧ୍ୟାନ ସେ ଦେଖସନ୍। ଜରି ଭିତରେ ଅଛେ ବଏଲେ ଖରାପଟା କି ହେଲେ ଆନିକରି ପଲେଇ ଆଏବ କେଁ, କମେଣ୍ଟ କରବ ହେନ୍ତା ତମେ ଆନସ କେଁ। ଇଆଡ଼େ ମୋର୍ ବହେନ୍ ପଢ଼ବାର୍ ଲାଗି ପଲେଇ ଆଏଲାନ। ଆମର୍ ପ୍ରୀତି ନିନି ଆଉ ପରୀ କରି ସାଙ୍ଗେ ପଢ଼ସନ୍। ଆମର୍ ଇନ ଡବଲ୍ ବାଲା ଲାଇଟ୍ ଏ ଯେ ଇଟା ଭାତ ଖୁଆ ଘର୍, ସରି, ଇଟା ବର୍ଥଡେ ଘର୍ ନେଇଦେମୁ ସାର୍ଟ ଆମର୍ ବାବୁର, ବେଲେ ହେଥିଲାଗି ଘିନିଥିଲୁ ଗୁଟେ ଯେ ସେ ଦେଖୁଛେ। ବଡ଼୍ ନିନି, ପ୍ରୀତି ନିନି, ପଢ଼ବୁ ଆ କହେଲି ବେଲେ ହେଟା ନାଇଁ ଶୁନଲା। ଦେଖ, ଛତି କାଟି ସାଇଲିନ। ଛତି ତରକାରୀ କେନ୍ତା ଲାଗ୍ସି ତମେମାନେ କମେଣ୍ଟ କରବ। କହେଲି ବେଲେ ଗାଲି ଲାଗଲେ ବେଲେ ହସି ଦଉଛେ, କୁହାଟା ଆନିଛ କାଏଁ ବୋଲିକରି କହିଦେଲି ବେଲେ କିନି, ତମେ ଯାଅ ତ କିନି ବୋଲିକରି କହେଲେ ବେଲେ, କାଏଁ ଯେ ବେଶୀ ଗାଲି ଲାଗବେ ବେଲେ ହସିଦେଲି। ଏ ଦେଖ, ଛତି ଧୁଇ କରି ହେଲେ କାଟଲେ ଭଲ୍ ଏ, ଆଉ ବିନା ଧୁଇ କରି ହେଲେ କାଟଲେ, କାଏଁ ଯେ କି ଧୁଇ କରି ବେଲେ ସଫା କରି କାଟବ, ଆଉ ବିନା ଧୁଇ କରି ବେଲେ ବେଲେଟେ ବୁତରେଇ ଲାଗ୍ସି, ଧୁଇ ଲାଗ୍ସି ଦୁଇ ତିନ୍ ଥର। ଦେଖ, ପୁରା ଝାଲମୁଢ଼ି ବନେଇ ଦଉଛେ ମୁଇଁ। ବହୁତ ଭଲ୍ ଲାଗ୍ସି, ଖୁଡୁସ୍ ଖୁଡୁସ୍ ଲାଗ୍ସି ଛତି। ତମେ ମାନେ ଖାଇଛ କି ନି? ମସରୁମ୍, କାଏଁ ମସରୁମ୍ କହେସନ୍ ମୁଇଁ ନାଇଁ ଜାନି, କି ହେ ମସରୁମ୍ ହିଁ କହେସନ୍ ଯେ। ଛତି ମାନେ ଛତି ଦେଶୀ ବାଲା, ଦେଶୀ ବାଲା କଥା କହେମା। ଲଗାବାର୍ ଲାଗି ଚାଲ ପିଆଜ୍ କାଟିଦେମା। ପିଆଜ୍ କାଟିକରି ତମକୁ ତ ଆଉ ନାଇଁ ଦେଖାଲି, ଟମାଟର ହେଲେ କାଟିଛେଁ। ଭାଜୁଛେଁ, ଦେଖି ଆସ କହେଲି। ଭାଜି ଦେମି ଉଇଲ୍ ଆଉ ଦେଇଦେମା ଛତି ଆଉ ଭାଜି ଦେମା ଯେ ପୁରା ସିଝବାର୍ ଦେଖି, ପାଏନ୍ ବାହାରବାର୍ ଦେଖି ପୁରା। କେତେ ଡାବ ହେନ୍ତେ ଭାଜି ଭାଜି କରି ରାନ୍ଧଲେ ଭଲ୍ ଲାଗ୍ସି। ଯଦି ହରବର ଥିବା, କେନ୍ ଅଲଗା କାମଟେ ଥିବା ବେଲେ ଡାବି ଦେଲେ ପାଏନ୍ ବାହାରି ଯାଏସି। ଆଉ ଏଛେନ୍ ତ ହରବର ନାଇଁ ନ ବେଲେ ମୁଇଁ ଭାଜି କରି ହିଁ ପାଏନ୍‌କେ ଅଟେଇ ଦେଲି। ଭାଜଲାଟା ହେଲେ ଫେର୍ ଭଲ୍ ଲାଗ୍ସି, ଆଉ ଡାବଲାଟା ହେଲେ ଜଲ୍ଦି ସିଝି ଯାଏସି। ଦେଖ, ନୁନ୍ ଦେଇଦେଲି ନ। ଖାଁସି ଟିକେ ଧରୁଛେ। ତୁମର୍ ଆଡ଼େ ଜର୍ ସର୍ଦି, ଖାଁସି ସର୍ଦି ଆଉଛେ କି ନି, କମେଣ୍ଟ କରବ। ଆମର୍ ଇଦି ତ ପୁରା ପ୍ରାୟ ଘର୍ ପିଛି ଲୋକକୁ ପୁରା ହେଇଯାଇଛେ। ମସଲା ଦେଖ, ଆମର୍ ଗ୍ରାଇଣ୍ଡର ନାଇଁ ଚଲବାର୍ ବେଲେ ବାଟିଛେଁ ଟମାଟର ଆଦି। ଟମାଟର କାଟିଲାଟା ଲଗେଇ ଦେସିଁ କହିଲି। ଦେଖ, ପାଏନ୍ ଏଛେନ୍ ବାହାରି ଗଲା, ନୁନ୍ ଦେଇଛେଁ, ଟମାଟର ଦେଇଛେଁ ବେଲେ ପାଏନ୍ ଭାଜତେଲ୍ ନ ଉଠିଯିବା। କେନ୍ତା ଦିଶଛେ ଦେଖ, ବହୁତ ବଢ଼ିଆ ଲାଗଲା। କେତେ ଦିନ ବାଦ ଛତି ଆନିଥିଲୁ। ତମେମାନେ କେନ୍ତା ରାନ୍ଧସ, କମେଣ୍ଟରେ ଜଣାବ। ମୁଇଁ ରାନ୍ଧି ଜାନଲି କି ନାଇଁ ଯେ, କେନ୍ ଜାଗା ଯଦି ନାଇଁ ହେଇ କି ନାଇଁ ଜାନି, କହେବ ଯେ ଇ ଜାଗାରେ ଏନ୍ତା କରବ, ଇ ଜାଗାରେ ନୁନ୍ ଲଗାବ କି ଇ ଜାଗାରେ ମିର୍ଚା ଲଗାବ କି ଇ ଜାଗାରେ କାଣା, ଯେନ୍ସିଟା ହେଲେ ଯଦି କମି ଥିବା ହେଥିରର୍ ତମେ କହେବ।